ହ୍ୟାଲୋ ଏଭ୍ରିୱାନ୍, ସଭେ କେନ୍ତା ଅଛ? ଭଲ୍ ଭଲ୍ ତ? ତ ଆଜିର ଭିଡିଓଟା କାଣା, ସେଟା ତ ଥମ୍ବନେଲ୍ ଦେଖିକରି ଜାନି ସାରବନ। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ତ ଆମର୍ ଅଦାବ୍ରା ବ୍ଲକର ଜନାପଡ଼ା ଗାଁରେ ଆନ୍ଧ୍ରାପଡ଼ା ନୁ ହେବାର୍ କେ ଯାଉଛେ ଶ୍ରୀ ରାମ ମନ୍ଦିର ପ୍ରତିଷ୍ଠା ଆରୁ ହନୁମାନ ମନ୍ଦିର ପ୍ରତିଷ୍ଠା, ଯେନ୍ଟା କି ମାର୍ଚ୍ଚ 23 ତାରିଖ ନୁ ଧରିକରି 29 ତାରିଖ ତକ୍। ତ ଅଧା ଲୋକ୍ ବି ଜାନିଥିବେ ଯେନ୍ଟା କି ରାମ ମନ୍ଦିର ବୋଲି ଖାଲି, ଆର୍ ଅଧା ଲୋକ୍ ନାଇଁ ବି ଜାନିଥିବେ ହନୁମାନ ମନ୍ଦିର ପ୍ରତିଷ୍ଠା ବି ହେବା ବୋଲିକରି। ତ ଦୁହି ମନ୍ଦିର ଗୁଟେ ସାଙ୍ଗେ ପ୍ରତିଷ୍ଠା ହେବା, ଗୁଟେ ଜାଗାରେ, ଗୁଟେ ଗାଁରେ। ତ କାଣା କାଣା ପ୍ରୋଗ୍ରାମ ମାନେ ରହିଛେ, ଆସ ବତାମି ଏ ଭିଡିଓ ମାଧ୍ୟମରେ। ତ ଭିଡିଓ ଲାଷ୍ଟ ତକ୍ ଜରୁର ଦେଖବ। ତାର ଆଗରୁ ଯଦି ଚ୍ୟାନେଲରେ ନୂଆ ଆସିଛ ବୋଲେ ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲକେ like, comment, share and subscribe କରିନିଅ। ଆର୍ କେନ୍ ଗାଁ ନୁ ଦେଖୁଛ ଇ ଭିଡିଓକେ, ନିଜର ଗାଁ ନାଁ କମେଣ୍ଟରେ ଜରୁର ବତାବ। ଆର୍ ଯଦି ଫେସବୁକ୍ ପେଜରେ ଯଦି ଦେଖୁଛ ବୋଲେ ପେଜକେ ଫଲୋ କରିନିଅ। ତ ଚାଲ ଷ୍ଟାର୍ଟ କର୍ମା। ତ ଫାଇନାଲି ଗାଇସ୍, ପ୍ରୋଗ୍ରାମ ମାନଙ୍କର କଥା କହେବାର୍ କେ ଗଲେ, ଯେନ୍ଟା କି ଲେଡିଜ୍ କୀର୍ତ୍ତନ ରହିଛେ, ଆରୁ କୃଷ୍ଣ ଗୁରୁ ପ୍ରୋଗ୍ରାମ, ଯେନ୍ଟା କି ବାଦ, ତ ବାଦ ବି ହେବା। କୃଷ୍ଣ ଗୁରୁ ପ୍ରୋଗ୍ରାମ ଜବରଦସ୍ତ ହେସି, ଇଟା ତ ସଭେ ଜାନିଛନ୍। ତ କେନ୍ ଦିନ କାଁ କାଁ ପ୍ରୋଗ୍ରାମ ମାନେ ହେବା, ଆସ ବତାମି ଇ ଭିଡିଓ ମାଧ୍ୟମରେ। ଆର୍ ବିଶେଷ ଆକର୍ଷଣୀୟ ମୀନା ବଜାର ଆରୁ ଅନ୍ନପ୍ରସାଦ, ଯେନ୍ଟା କି ସବୁଦିନ ଦିଆଯିବା। ତ ଗୁଟ୍ ଗୁଟ୍ କରି ଆସ ଦେଖମା କେନ୍ ଦିନ କାଁ ପ୍ରୋଗ୍ରାମ ରହିଛେ ଇ ଭିଡିଓ ମାଧ୍ୟମରେ। ତ ଫାଇନାଲି ଗାଇସ୍, ଯେନ୍ଟା କି ପ୍ରୋଗ୍ରାମର କଥା କହେବାର୍ କେ ଗଲେ, ସବୁଦିନ ଗୁଟେ ବଢ଼ିଆ ବଢ଼ିଆ ପ୍ରୋଗ୍ରାମ ଲେଖା ରଖାଯାଇଛେ, ଯେନ୍ଟା କି ଆଗରୁ ବି ଜାନି ସାରବନ, ଯଦି ଗାଁର ଆଖର ପାଖର ଲୋକନ୍ ବୋଇଲେ। ତ ଦେଖିପାରୁଥିବ ଇ ଭିଡିଓ ମାଧ୍ୟମରେ କଳସ ଯାତ୍ରା ରହିଛେ, ଯେନ୍ଟା କି ଦେଖିଥିବ ଶିବ ମନ୍ଦିର ଠାନୁ ରମା ମନ୍ଦିର ତକ୍ ରହିଛେ। ତାର୍ ସାଙ୍ଗେ ପୂଜା ପାଠ କେନ୍ ଦିନ କାଣା କାଣା ପ୍ରୋଗ୍ରାମ ହେବା ପୂଜା ପାଠର, ସେଟା ବି ବିଧି ଦିଆ ହେଇଛେ। ଆର୍ ତାର୍ ସାଙ୍ଗେ ଏଣ୍ଟରଟେନମେଣ୍ଟ ପ୍ରୋଗ୍ରାମର କଥା କହେବାର୍ କେ ଗଲେ, 23 ତାରିଖ ରହିଛେ, ଯେନ୍ଟା କି ସୋମବାର ଦିନ ଇତିଶ୍ରୀ କର ଆରୁ ବର୍ଷା ରାଣୀ ଚିରଗୁଣର, ଯେନ୍ଟା କି ଲେଡିଜ୍ କୀର୍ତ୍ତନ ହେ, ଯେନ୍ଟା କି ଦେଖିପାରୁଥିବ ସନ୍ଧ୍ୟା ଟାଇମରେ ହେବା। ତାର୍ ପରେ 26 ତାରିଖ ରହିଛେ କସ୍ତୁରୀ କିଷାନ ଆର୍ ମାନସୀ ପ୍ରଧାନର ଯେନ୍ଟା କି କୀର୍ତ୍ତନ ପ୍ରୋଗ୍ରାମ। ଆଉ ତାର୍ ସାଙ୍ଗେ ଆର୍ ବି ପ୍ରୋଗ୍ରାମ ମାନେ ରହିଛେ 24 ତାରିଖ, ଯେନ୍ଟା କି ଦେବକୀ ସାହୁ ଆର୍ ସୁନିତା ପଟେଲର, ସେଟା ବି ବହୁତ ହି ବଢ଼ିଆ କୀର୍ତ୍ତନ। ଆର୍ ତାର୍ ପରେ ଯେନ୍ଟା କି ରହିଛେ 27 ତାରିଖ ଦିନ, ଯେନ୍ଟା କି କୁସନପୁରୀ କୃଷ୍ଣଗୁରୁ ଆର୍ ମେହନାର ଯେନ୍ଟା କି ବାଦ, ସେଟା ସବୁ ସନ୍ଧ୍ୟା ଟାଇମରେ ପ୍ରୋଗ୍ରାମ ମାନେ ହେବା। ତାର୍ ପରେ କୁସୁମ ଟିକରା ଆର୍ ଭୂତାପାଲି, ଏଟା ବି ଅଛେ ପ୍ରୋଗ୍ରାମ, ଯେନ୍ଟା କି ତାର୍ ଆରେ ଦିନ 29 ତାରିଖ ଦିନ। ଆଉ ସିଆଡ଼କେ ଗଲେ, ଦେଖବାର୍ କେ ଗଲେ 25 ତାରିଖ ଦିନ ଚୁମକି ବେହେରା ଆର୍ ନିକି ଆର୍ ମିକି ମହାପାତ୍ରଙ୍କର କୀର୍ତ୍ତନ ପ୍ରୋଗ୍ରାମ ରହିଛେ। ଆଉ 28 ତାରିଖ ଦିନ ରହିଛେ ପ୍ରୋଗ୍ରାମ, ସେଟା ବି କୀର୍ତ୍ତନ ପ୍ରୋଗ୍ରାମ ହେ। ତ ବେଶୀ କରି ଯେନ୍ଟା କି କୀର୍ତ୍ତନ ପ୍ରୋଗ୍ରାମ ରଖାଯାଇଛେ, ଯେନ୍ଟା କି ଡଲି ପ୍ରଧାନ ଆର୍ ଚିନ୍ମୟୀ ପ୍ରଧାନ। ତ ବେଶୀ କରି ଇନୁ ଲେଡିଜ୍ କୀର୍ତ୍ତନ ଅଛେ। ତ ଲେଡିଜ୍ କୀର୍ତ୍ତନ ମାନେ କାହା କାହାକେ ଭଲ୍ ଲାଗ୍ସି, ସେମାନେ ତ ଜାନି ଆସ୍ବେ ଦେଖବାର୍ ଲାଗି, ଆର୍ ୟୁଟ୍ୟୁବର ମାନେ ତ ଆସ୍ବେ ସୁଟିଂ କରବାର୍ ଲାଗି। ତ 23 ତାରିଖ ନୁ ଧରିକରି 25 ତାରିଖ ତକ୍ ଅନ୍ନପ୍ରସାଦ ୟାନି ଅନ୍ନ ଭୋଗ ଦିଆଯିବା 11 ବଜେ ନୁ 4 ବଜେ ତକ୍। ତ ଦେଖିପାରୁଥିବ ଇ ଭିଡିଓ ମାଧ୍ୟମରେ। ତ ଯେନ୍ ଯେନ୍ ମାନେ ନାଇଁ ବି ଜାନିଥାଇ ପ୍ରୋଗ୍ରାମ ମାନଙ୍କର କଥା, ତ କେନ୍ ଦିନ କାଣା ପ୍ରୋଗ୍ରାମ ରହିଥିସି, ସେଟା ସବୁ କିଛି ଅଛେ ଇ ଭିଡିଓରେ। ତ ପୁରା ଗୁଟ୍ ଗୁଟ୍ କରି ବତା ଯାଇଛେ, ଯେନ୍ଟା କି ଦେଖିପାରୁଥିବ ଇ ଭିଡିଓ ମାଧ୍ୟମରେ। ତ ଇଟା ଥିଲା ଆମର୍ ଅତାବିରା ପାଖେ ଥିବା ଜନାପଡ଼ାର ଆନ୍ଧ୍ରାପଡ଼ାରେ ଶ୍ରୀରାମ ମନ୍ଦିର ଆର୍ ହନୁମାନ ମନ୍ଦିରର ପ୍ରତିଷ୍ଠା ମହୋତ୍ସବ, ଯେନ୍ଟା କି 23 ତାରିଖ ନୁ ଧରିକରି 29 ତାରିଖ ତକ୍ ହେବାର୍ କେ ଯାଉଛେ। ତ ବିଲକୁଲ ମିସ୍ ନାଇଁ କରବେ, ଦେଖି ଜରୁର ଆସବେ। ରୋଡ ପଏଣ୍ଟ ଆଡ଼ୁ ବି ଆସବେ ବୋଲେ ବି ବହୁତ ସୁବିଧା ଅଛେ, ଗାଡ଼ି ମଟରର ବି ବ୍ୟବସ୍ଥା, ଆରାମସେ ଯାଇ ପାରବେ। ଆର୍ ଯାହାକେ ଯଦି ତଥାପି ବି ରୋଡ ପତା नहीं है तो जरूर गूगल में सर्च कर लेना। ତ ହିନ୍ଦୀ ବି କହେବାର୍ ହେଇଯାଉଛେ। ତ ଦେଖ, ବହୁତ ହି ବଢ଼ିଆ ବଢ଼ିଆ ପ୍ରୋଗ୍ରାମ ମାନେ ରହିଛେ, ତ ଦେଖି ଜରୁର ଆସବେ। ଆର୍ କଳସ ଯାତ୍ରାର ଭିଡିଓ ଆର୍ ତାର୍ ସାଙ୍ଗେ ମନ୍ଦିରର ଲେଟେଷ୍ଟ ଭିଡିଓ ମାନେ ବି ଆସବା। ତ ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲକେ like, comment, share and subscribe କରି ନେଇଥିବ, ଯେନ୍ଟା କି ପ୍ରୋଗ୍ରାମର A to Z ସବୁ କିଛି ଅପଡେଟ୍ ମିଲିଯିବା ତମକୁ। ତ ମିଲମା ଆଉ ଗୁଟେ ନୂଆ ଭିଡିଓରେ। Thank you for watching. ତ ଫାଇନାଲି ଗାଇସ୍, ଯେନ୍ଟା କି ସବୁ ତ ଜାନି ସାରବେନ ଅଲରେଡ଼ି, ସୋସିଆଲ ମିଡ଼ିଆ ମାଧ୍ୟମରେ ଯେନ୍ତେ ବି ଇନଷ୍ଟାଗ୍ରାମରେ ବି ସବୁବେଲେ ଭିଡ଼ିଓ ମାନେ ଭାଇରାଲ୍ ହଉଛେ, ଫେସବୁକ୍ ଆଡ଼ୁ ବି ଫେସବୁକ୍ ଭିଡ଼ିଓ ମାନେ ପୋଷ୍ଟ କରାଯାଉଛେ, ତାର୍ ପରେ ଆମର୍ ୟୁଟ୍ୟୁବ୍ ଆଡ଼ୁ ସବୁ ଆଡ଼ୁ କିନି ଦେଖବାର୍କେ ଗଲେ ସବୁଆଡ଼ୁ ଖବରଟା ଫେଲି ଯାଏସି। ଇଟା ତ ସଭେ ଜାନିଛନ୍, ଯେନ୍ସି ବି ଜାଗାରେ ମନ୍ଦିର୍ ପ୍ରତିଷ୍ଠା ହେଲେ ସେ ସବୁ ଜିନିଷ୍ର ମାନେ ପ୍ରୋଗ୍ରାମ୍ କେନ୍ ଦିନ କାଣା ରହିଛେ, କାହାର ପ୍ରୋଗ୍ରାମ୍ ରହିଛେ, ଇଟା ତ ସୋସିଆଲ ମିଡ଼ିଆ ମାଧ୍ୟମରେ ତ ସଭେ ଜାନି ପକଉଛନ୍। ଇହାଦେ ଆର୍ କାଣା କହେବାର୍କେ ବେଲେ ଖାଲି ଏତେ ଏ ଯେ ଯେନ୍ ଯେନ୍ ମାନେ ନାଇଁ ବି ଜାନିଥିବେ ବେଲେ ଇଏ ମୋର୍ ଭିଡ଼ିଓ ମାଧ୍ୟମରେ ତାକୁ ସାଙ୍ଗେ ସେୟାର କରମି, ତ ସେମାନେ ବି ଜରୁର ଯିବେ, ଶ୍ରୀରାମ ଅର୍ ହନୁମାନ ଜୀଙ୍କର ଦର୍ଶନ ଲାଭ କରବେ ଅର୍ ଇଏ ମନ୍ଦିର ପ୍ରତିଷ୍ଠାରେ ଯୋଗଦାନ ଦେବେ। ତ ଯେନ୍ଟା କି ସବୁଦିନ ବହୁତ ହି ବଢ଼ିଆ ବଢ଼ିଆ ପ୍ରୋଗ୍ରାମ୍ ମାନେ ରଖିଛନ୍, ସାଂସ୍କୃତିକ କାର୍ଯ୍ୟକ୍ରମ ବି ବହୁତ ହି ବଢ଼ିଆ ବଢ଼ିଆ ପ୍ରୋଗ୍ରାମ୍ ଅଛେ, ଯେନ୍ଟା କି ମହିଳା କୀର୍ତ୍ତନ ମାନେ ଅଛେ, ତାର୍ ସାଙ୍ଗେ କୃଷ୍ଣ ଗୁରୁ ପ୍ରୋଗ୍ରାମ୍ ମାନେ ବି ରହିଛେ, ଯେନ୍ଟା କି ବାଦ କରୁଛନ୍ ଆମର୍ ଅଭିଜିତ ଯେନ୍ ଯେନ୍ଟା ଅଛନ୍, ମେହେନା ହେଲା, କୁସୁମପୁରୀ, କୁସୁମ ଟିକରା ଅରୁ ଭୂତାପାଲି ବୋଲିକରି ଯେନ୍ ଚାରିଟା ଆସ୍ବେ, ମାନେ ବହୁତ ହି ଜବରଦସ୍ତ ଲାଗ୍ବା। ଆଉ ସବୁ ପ୍ରୋଗ୍ରାମ୍ ମାନେ ସନ୍ଧ୍ୟା ଟାଇମ୍ ମାନକେ ହେବା। ତ ଯେନ୍ ଯେନ୍ ମାନେ ଆଖର୍ ପାଖର୍ ଏରିଆ ତ ସେମାନେ ଅଲରେଡ଼ି ତ ଦେଖିଯିବେ, ବାକି ଯେନ୍ ଯେନ୍ ମାନେ ଆଖର୍ ପାଖର୍ ୟାନି 10-15 କିଲୋମିଟର ଦୂରେ ରହେଲା, ସେମାନେ ବି ଜରୁର ଦେଖି ଆସ୍ବେ ଦିନେ ନାଇଁ ଦିନେ। ତ ଏଇଟା ଥିଲା ଆମର୍ ଅତାବିରା ବ୍ଲକର ଜନାପଡ଼ା ଗାଁର ଶ୍ରୀରାମ ମନ୍ଦିର ଅର୍ ହନୁମାନ ମନ୍ଦିର ପ୍ରତିଷ୍ଠା ମହୋତ୍ସବ, ଯେନ୍ଟା କି 23 ତାରିଖ ନୁ ଧରିକରି 29 ତାରିଖ ତକ୍ ହେବାର୍କେ ଯାଉଛେ। ତ ଦେଖି ଜରୁର ଆସ୍ବେ, ଯେନ୍ଟା କି ଦେଖିପାରୁଥିବ ଅନ୍ନଭୋଗ ୟାନି ଅନ୍ନପ୍ରସାଦ, ସେଟା ବି କିନି ସୁବିଧା ଅଛେ ଆମର୍ 23 ତାରିଖ ନୁ 25 ତାରିଖ ତକ୍। ତ ବହୁତ ହି ବଢ଼ିଆ କରି ହେବା। ଆଉ ଇଟା ଖାସ୍ କରି ବହୁତ ହି ଜବରଦସ୍ତ ହେବା। ତ ଏତେ କୀର୍ତ୍ତନ ପ୍ରୋଗ୍ରାମ୍ ପୁରା ଫାର୍ଷ୍ଟ ଟାଇମ୍ ମୁଇଁ 7 ଦିନ ତକ୍ ହେବା ଇ ପ୍ରୋଗ୍ରାମ୍ ମାନେ। ତ ଯେନ୍ଟା କି ଜାନି ସାରବନ, ଦେଖି ସାରୁଥିବ ଇ ଭିଡ଼ିଓରେ। ଅର୍ ସବୁଦିନ ରହିଛେ ଯେନ୍ଟା କି ପ୍ରୋଗ୍ରାମ୍ ମାନେ, ତ ଦେଖି ଜରୁର ଆସ୍ବେ। ମୀନା ବଜାର ବି ଆସ୍ବା, ବିଶେଷ ଆକର୍ଷଣୀୟ ବୋଲେ ତ ମୀନା ବଜାର। ଯେନ୍ସି ବି ହଉ ମନ୍ଦିର ପ୍ରତିଷ୍ଠା ହେଲେ ମୀନା ବଜାର ଗ୍ୟାରେଣ୍ଟି ଆଏସି, ମାନେ ପହଞ୍ଚି ଆଏ କାଣା, ତାର୍ ସାଙ୍ଗେ ଷ୍ଟଲ୍ ଫଲ୍, ତାପରେ ଲାଇଟ୍ କେ ବହୁତ ହି ସବୁ ଡେକୋରେସନ୍ ଫେକୋରେସନ୍ ସବୁ ଜବରଦସ୍ତ ଚାଲିଛେ। ଅର୍ 2 ଦିନ ରହେଲା ପରେ ଖାଲି ଅର୍ କାଣା, ଆଜକା ହେଲା 20 ବୋଲେ 21, 22, ଅର୍ 2 ଦିନ ରହେଲା, ତାପରେ ମନ୍ଦିର ପ୍ରତିଷ୍ଠା ଷ୍ଟାର୍ଟ ହେଇକରି ବି ସରି ବି ଯିବା, ଜନା ନାଇଁ ପଡ଼େ। ତ ଇଟା ଥିଲା ଆମର୍ ଜନାପଡ଼ାର ଆନ୍ଧ୍ରାପଡ଼ା ମନ୍ଦିର ପ୍ରତିଷ୍ଠା ମହୋତ୍ସବ। ତ କେନ୍ତା ଲାଗଲା କମେଣ୍ଟରେ ଜରୁର ବତାବେ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କୃଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ like, comment, share and subscribe କରିନିଅ। କେନ୍ ଗାଁନୁ ଦେଖୁଛ କମେଣ୍ଟ କରି କରି ବତାବ କି ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ କେନ୍ ଗାଁନୁ ଦେଖୁଛନ୍, ମୁଇଁ ଜାନିପାରମି। ଆଉ ତାର୍ ସାଙ୍ଗେ ଇନଷ୍ଟାଗ୍ରାମ ଅର୍ ଫେସବୁକ୍ ପେଜ୍ ବି ଅଛେ, ସେମ୍ ନାଁ ବରଗଡ଼ ବ୍ଲଗର କୃଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍, ୟାନି ଫେସବୁକ୍ ପେଜ୍ ଅର୍ ଆମର୍ ଇନଷ୍ଟାଗ୍ରାମ ସବୁ ରହିଛେ। ତ ମିଲମା ଆଉ ଗୁଟେ ନୂଆ ଭିଡ଼ିଓରେ ଡାଇରେକ୍ଟ ଜନାପଡ଼ା ଆନ୍ଧ୍ରାପଡ଼ାର କଲସ୍ ଯାତ୍ରାରେ।